ଜୟ କୋଶଲ, ଜୟ ମା ସମଲେଇ, ସମକୁ ମୋର୍ ଜୁହାର। ତ ଆମେ ଆସିଛୁ ଇଟା ବରଫ ଫ୍ୟାକ୍ଟ୍ରି ବୁଲି। ତ ଏଛକା ବହୁତ ଗରମ ଲାଗୁଥିଲା, ତ ଯୋଉ ବରଫ ଫ୍ୟାକ୍ଟ୍ରି ନ ବୁଲି ଏମା କହେଲୁ, ଆଉ ଆସିଛୁ ଇଟା। ତ ତାକର୍ ସାଙ୍ଗ ଏଛକା ନା ଥି, ତ ବଡ଼ ବାପା ଅଛନ୍ ଏଛକା। ତ ଇନ ଦେଖୁନ୍, ଇନ କେନ୍ତା ପେନ୍ ପଡୁଛେ। ଇଟା ବରଫ ଫ୍ୟାକ୍ଟ୍ରିର ଇଟା ପେନ୍, ଇଟା ମସିନ୍ ମାନେ ଇଟା ଲାଗିଛେ। ତ ଇନ କେତନି ଭଲ୍ ଲାଗଲା, ଇନ ଏନ୍ତା ପେନ୍ ପଡୁଥିଲା ଇନ। ତ ଇନ ମୁଇଁ ଭିଡିଓଟା ଟିକେ ବନେଇ ଦେଇଛେ, ଦେଖୁନ୍। ଆଉ ଆଗକେ ଫିର୍ ଦେଖାମି, ଆଉ କେନା କେନା ବରଫ ବନଉଛନ୍ ସେଟା ମାନେ ବି ଦେଖାମି। ତ ଇଟା ପହେଲା ଇନ ଦେଖୁନ୍ କି ଇନ କେନ୍ତା ପେନ୍ ଇଟା ମାନେ କି ବାହାରୁଛେ ଇଟା। ଆଉ ଇ ପେନ୍ ଟା ଯାଇକରି ପଛାଡେ ବଗିଚା ଅଛେ, ତ ସେନକେ ଇ ପେନ୍ ଟା ଯାଏସି। ତ ଇନ କେତେ ବଢିଆ ଦେଖୁନ୍, ଏନ୍ତେ ହି ଝରୁଛେ ଇଟା ପେନ୍ ବର୍ଷିଲା ବାଗି। ତ ଇଟା ଦେଖିକରି ତ ମତେ କେତନି ବଢିଆ ଲାଗଲା ଇଟା ଦେଖଲି ଯେ। ତ ଇନ ଭିଡିଓଟା ବନାଲି। ଆଉ ଜାଗା ବି କେତନି ସୁନ୍ଦର ଅଛେ। ଆଗକେ ଫିର୍ ଚାଲନ୍ ଦେଖମା ଆଉ ଭିତରକେ କେନ୍ତା କେନ୍ତା ଅଛେ ଯେ। ତ ଇନ ଦେଖୁନ୍, ବଡ଼ ବାପା ଇଟା ସେ ଭାଇ ମାନେ ଥିଲେ ଯେ ତାହାକୁ ସମକୁ କହିଦେଲେ କି ଯ ଇଟାକୁ ଦେଖାବ ସବୁ, ଭିଡିଓ ବନାବେ କହିଲେ। ତ ଇଟା ଆମକୁ ସବୁଆଡେ ଇଟା ଦେଖଉଛନ୍। ତ ଇନ ଦେଖୁନ୍, କେଡେ କେଡେ ମସିନ୍ ମାନେ ଲାଗିଛେ ଇଟା ସବୁଆଡେ। ଇଟା ବରଫ ଫ୍ୟାକ୍ଟ୍ରିର ଦେଖୁନ୍, ଇଟା ମସିନ୍ ମାନେ ଇଟା ଏ। ତ ଇନ ମୁଇଁ ଭିଡିଓ ଟିକେ ବନେଇ ଦେସି କହେଲି, ଇଟା ଇନ ବନଉଛେଁ। କେତନି ବଢିଆ ମସିନ୍ ଅଛେ। ଆଉ ଇଟା ଭିତରେ ଇଟା ଦେଖୁନ୍, ଇଟା ରୁମ୍ ଭିତରେ ଇଟା, ଇ ତଲେ କେତନି ବରଫ ଅଛେ। ବଡେ ବଡେ ଇଥି ଡବା ମାନେ ଅଛେ, ଇଥିର୍ ତଲେ କେତନି ଟି ବରଫ ଅଛେ। ଇ ସବୁଆଡେ ବରଫ ହି ବରଫ ଏ। ଆଉ ଇଟା ଦେଖ, ମସିନ୍ ବି ଲାଗିଛେ। ଆଉ ଇନ ଦେଖ, ଭାଇ ଗୁଟେ ଇନ ଅଲଗଉଛନ୍, ଇଟା ଟିକେ ବରଫ ଦେଖେଇ ଦଉଛନ୍, ଦେଖୁନ୍। ଆଉ ଆଗକେ ବି ଦେଖବେ, ଆଉ କେତନି ବରଫ ଅଛେ, କେନା ନେସନ୍ ଇନ, ସବୁ ଭିଡିଓ ଥି ବନେଇଛେ, ଦେଖବେ। ଇନ ଏତ୍କି ମୁଇଁ ଦେଖେଇ ଦଉଛେ ଇଟା, ଅଡେଇ କରି ଭାଇକେ ଟିକେ ଦେଖ କହିଲି ବେଲେ ସେ ଦେଖାଲେ ଇଟା। ତ ଦେଖୁନ୍, ଇନ କେଡେ ଲମା ଲମା ଇଟା ଡବା ଏ, ଇଟା ସବୁଆଡେ ଏତ୍କି ବରଫ ଅଛେ। ଆଉ ଇଟା ତ ଗୁଟେ ରୁମ୍ ଏ, ଇଥି ଏତ୍କି ଅଛେ, ଆଉ ଗୁଟେ ରୁମ୍ ଅଛେ, ସେନ ବି କେତନି ବରଫ ଅଛେ। ତ ଦୁହି ରୁମ୍ କେ ଦେଖବ ବେଲେ କେତନି କେତେ ବରଫ ଏ। ତ ଇନକେ ସଭେ ନେଇ ଆଏସନ୍, ଯାହାକେ ଯେତ୍କି ବରଫ ଲାଗଲା ଇନକେ ସଭେ ନେଇ ଆଏସନ୍। ତ ଇନ ମସିନ୍ ମାନେ ଅଛେ ଦେଖ, ଇଟା ସବୁ ଚଲୁଛେ। ତ ଇନ କେତେଟା ଭାଇ ମାନେ ଅଛନ୍, କାମ କରୁଛନ୍, ମାନେ କି ସଭେ ସବୁ କାମ ଥି ଲାଗି ପଡିଛନ୍। ଆଉ ଇଟା ଯେନ୍ ତାକର୍ କେରେଟ୍ ମାନେ ସବୁ ଇଟା ଲୋଡ୍ ଇନ ଅଛେ, ମାନେ କି ଯେ ଏଲା ଇଟା, ଇଥି ଯେ ସାମାନ ନେଲା ନେସନ୍। ତାପରେ ଆମେ ସେ ବାରି ଆଡେ ଟିକେ ବୁଲି ଆଇଲୁ। ବଡ ବାପା କହିଲେ, ଚାଲ ଆମର୍ ବଗିଚା ଆନକେ ବୁଲି ଯିମା କହିଲେ, ବେଲେ ଗଲୁ। ଆଉ ସେନକେ ବୁଲି ଗଲୁ ବେଲେ ବହୁତ ସୁନ୍ଦର ବଗିଚା ଅଛେ। ଆଉ ଜାଗା ବି କେତନି ଅଛେ, ଗଛ୍ ଖୁଟ୍ ବି କେତନି ଥିଲା। ଆଉ ଖରା ମାସେ ବେଲେ ସେନ କେତନି ବଢିଆ ଲାଗଲା, ଧୁକା ବି କେତନି ବଢିଆ ପଡୁଥିଲା। ଆଉ କେତନି ଟେ ଫଲ୍ ଫଲିଛେ, ଆମ୍ ଫଲିଛେ, ବେଲାତି ବି ଫଲିଛେ। ତ ମୁଇଁ ଭିଡିଓ ଥି ବନେଇଛେ ଦେଖୁନ୍, କେତେ ସୁନ୍ଦର ଆମ୍ ଫଲିଥିଲା। ମୁଇଁ ଲୁଭେ ଭିଡିଓଟା ବନେଇ ପକାଲି, କେତେ ବଢିଆ ଆମ୍ ମାନେ ଫଲିଛେ। ଆଉ ବଡ ବାପା କହୁଥିଲେ ଆଗରୁ ଆଉ କେତନି ଆମ୍ ଥିଲା କହୁଥିଲେ, ଧୁକା ପାଏନ୍ ଏଲା ବେଲେ ଝଡି ଯାଇଛେ। ଆଉ ଫିର୍ ବି ଦେଖୁନ୍, ହେତ୍କି ଆମ୍ ଥିଲା ଆଉ ଫିର୍ ଝଡି କରି ବି କେତେ ଆମ୍ ଆହାଦି ବି ଅଛେ ନ। ତ ଇ ସବୁ ଆମ୍ ମାନେ ଦେଖୁନ୍, ସବୁ ଗଛେ କେତନି ଟେ ଫଲିଛେ, ଆଉ ଛୋଟ୍ ଛୋଟ୍ ଗଛେ ବି କେତନି ଟେ ଆମ୍ ଫଲିଛେ। ତ ତାପରେ ଆମେ ଏଇ ଗୁତି ଆଇଲୁ ଇନ। ଦେଖୁନ୍, ଇନ ଫେର୍ ଭାଇଟେ ଇନ ବରଫ ନେଇ ଆଇଛନ୍ ବେଲେ ଇନ ବରଫ ହିଟେଇ କରି ଦେବେ। ତ ଇନ ଦେଖୁନ୍, କେନା ମସିନ୍ ଥି ହିଟାସନ୍, ତାକର୍ ସବୁ ସଜ୍ ବଜ୍ ଅଛେ ତାକର୍। ତ ଇନ ମସିନ୍ ଥି ହିଟାବେ। ତ ଇନ ଦେଖୁନ୍, ଆଉ ଯେନ୍ ମାନେ ବି ମୋର୍ channel K like, share and subscribe ନି କରନ୍, please like, share and subscribe କରିଦେବେ। ଆଉ ଯେନ୍ ମାନେ ବି ମୋର୍ ଚ୍ୟାନେଲ୍ ଥି ନୂଆ ଜୁଡ଼ି ହେଇଛନ୍, ତାହାକୁ ବହୁତ ବହୁତ ଧନ୍ୟବାଦ। ଆଉ ଏନ୍ତା ମୋର୍ ଭିଡିଓ କେ ବହୁତ ମାତ୍ରାରେ ଦେଖୁଥିବେ, ମୋର୍ ୱାଚ୍ ଟାଇମ୍ ଟା କମ୍ପ୍ଲିଟ୍ ହେବା। ତ ଦେଖୁନ୍, ଇନ ଭାଇ କେନ୍ତା ଇନ ମସିନ୍ ଥି ଇହାଦି ବରଫ ଟା ହିଟାବେ। ଇ ତଲେ ବହୁତ ବଡ ବଡ ଡବା ଅଛେ, ଇହାଦି ଦେଖବେ ବାହାର କରବେ ଇଟା। ତ ସେ ମସିନ୍ ଇଟା ଲଗେଇ କରି ବାହାର କରୁଛନ୍ ଇଟା। ତ ଇନ କେତନି ଟେ ବରଫ ଇନ ବନାଲା ହେଇଛେ, ସବୁ ଗୁତି ଏନ୍ତି ବରଫ ଅଛେ। ତ ଦେଖୁନ୍, କେନ୍ତା ବରଫ ହିଟାଲେ ଯେ, ଏଡ଼କି ଡବା ଥି ଦେଖୁନ୍, ଇଟା କେଡେ ବରଫ ଅଛେ ଇଟା। ତ ହାଦି ଇଟା ବାହାର କରିବେ, ଆଉ ଇଟା ନେଇ ଆସିଛନ୍ ବରଫ ମାନେ, ସେମାନେ ଇଟା ନେବେ, ଇଟା ନେଇ ଆସିଛନ୍ ବେଲେ ଇଟା ବାହାର କରିଦଉଛନ୍। ତ ଇନ ଦେଖୁନ୍, କେନ୍ତା ଇଟା ବାହାର କରବେ, ତାପରେ ଇଟା ମସିନ୍ ପତର ତାକର୍ ସବୁ ସଜ୍ ବଜ୍ ଅଛେ, ତାପରେ କେନ୍ତା ହିଟାବେ କରବେ ସବୁ ଇଥିର୍ ଅଛେ। ତ ଇଟା ହାଦି ହିଟାବେ ଆଉ ବଡେ ବଡେ ଟୁକଡ଼ା ବାହାରସି ଇଥି, ବହୁତ ବଡ ବଡ। ଇଥି ଯେନ୍ ଡବା ଅଛେ, ପୁରା ବଡ ବଡ ବରଫ ଇଥି ବାହାରବା। ତ ହାଦି ଦେଖୁନ୍, ଇଟା ବାହାର କରବେ ଇଟା। ଆଉ ଇନକେ ଆମେ ଥିଲୁ ତ କେତନି ଜଣ ବରଫ ନେଇ ଆସିଥିଲେ ଇନକେ। ସଭେ ଯାହାକେ ଲାଗଲା ଇ ଏରିଆ ଥି ବରଫ ନେଇ ଆସୁଛନ୍ ଇନକେ। ତ ଇନ ଦେଖୁନ୍, ଗୁଟେ ଡବାରଟା ହିଟାଲିନ, କେଡ଼େଟେ ବରଫ ବାହାରିଛେ, ଆଉ ଗୁଟେ ବି ହିଟାବେ। ଆଉ ଇନ ମାନେ କି ଯେ ଯେନ୍ତା ବରଫ ନେଲା ତାହାକେ ସେନ୍ତାଟା ଦଉଛନ୍, ମାନେ କି ଯେ ବଡ଼ ଖଣ ନେମି କହେଲା, ବଡ଼ ଟୁକଡ଼ା ନେମି କହେଲା, ତାହାକେ ସେନ୍ତା ଖଣ ବି ଦଉଛନ୍। ଆଉ ଯେନ୍ ମାନେ କି ଇନ ମସିନ୍ ଅଛେ, ଯେନ୍ଟା କି ଖଣ ଖଣ କରିଦେଲେ, କୁଟକୁଟି କରିଦେଲେ, ସେଟା ମସିନ୍ ଥି ଲଗେଇଦେଲେ କୁଟକୁଟି ହେସି, ସେଟା ବି ଯେ ନେମି କହେଲା ସେନ୍ତାଟା ଦେସନ୍। ତ ଇନ ଦେଖୁନ୍, ଯେନ୍ ମାନେ ନେଇଯାଇଥିଲେ ଇହାଦିକା ଇଟା, ସେମାନେ ବଡ଼ ବଡ଼ ଟୁକଡ଼ା ବରଫ ନଉଛନ୍। ତ ଇଟା ଦେଖୁନ୍, ପ୍ୟାକିଂ କରିଦଉଛନ୍ ତାକର୍ ଲାଗି। ତ ଇନ ବରଫ ନେଇ ସବୁବେଲେ ଇନକି ଆସୁଛନ୍। ଆଉ ଇନ କେତନି ଭଲ୍ ଲାଗୁଥିଲା, ଇନ ସବୁଆଡ଼େ ବରଫ ଥିଲା ଯେ। ତ ଇଟା ମାଛ୍ ମାନକେ ଇଟା ଦେସନ୍ ଯେ ଦେଖୁନ୍ କେନ୍ତା ବରଫ ମାନେ ଇଟା ବଡ଼ ବଡ଼ ଟୁକଡ଼ା ମାନେ ଇଟା ସଭେ ନେଇ ଆଏସନ୍। ମାଛ୍ ମାନକେ ଯେନ୍ ଯେନ୍ ମାନେ ତ କାମ୍ କରୁଛନ୍, ସେଟା ଇଥି ଲାଗ୍ସି ବୋଲେ ଇଟା ସଭେ ଇନକେ କେତନି ଇଟା ସବୁବେଲେ ନେଇ ଆସୁଛନ୍ ଇ ଫ୍ୟାକ୍ଟ୍ରି ନିକେ। ଇଟା ଦେଖୁନ୍, ଖଣ ଖଣ କରିଦେଲେ। ଆଉ ଇହାଦିକା ଇଟା ମସିନ୍ ଅଛେ ଇନ ଲଗାବି, ସେଥି ଲଗେଇଦେବେ ବେଲେ ଇଟା ଛୋଟ ଛୋଟ ଟୁକଡ଼ା ହେଇଯିବା। ତ ସେନ୍ତାଟା ବି କେତନି ଲୋକ୍ ନେସନ୍, ଯେ ମାନେ କି ଯେ ଯେନ୍ତାଟା ନେଇ ପାରଲା। ଦେଖୁନ୍, ଇନ ମେସିନ୍ କେନ୍ତା ଚଲଉଛନ୍ ଇ ଭାଇଟା। ଆଉ ଇହାଦିକା ଇଥି ହେ ବରଫଟା ଦେବେ କି ଟୁକଡ଼ା ହେଇକରି ବାହାରବା। ତ ଇନ ସବୁ କେତନି ବଢ଼ିଆ ଲାଗୁଥିଲା, ଆମେ ଯାଇକରି ଦେଖୁଥିଲୁ ବେଲେ। ତ ମୁଇଁ ଭିଡିଓଟା ଇଟା ବହୁତ ଭଲ୍ ଲାଗଲା ବେଲେ ସବୁକେ ଭିଡିଓ ବନେଇ ଦେଇଛେଁ। ତ ଦେଖୁନ୍, ଇନ କେନ୍ତା ବରଫ ଇଟା ବାହାରୁଛେ। ସବୁ ଏନ୍ତା ଦେଖୁନ୍, କେତେ ସୁନ୍ଦର ଇନ ବଢ଼ିଆ ଚେଁ କରୁथे ସବୁଆଡ଼େ। ଖରା ମାସେ ଏନ୍ତା ଜାଗାନ ରହବାର୍ ଲାଗି ଭଲ୍ ଲାଗ୍ସି। ତ ଦେଖୁନ୍, କେନ୍ତା ବଢ଼ିଆ ଇନ ବାହାରୁଛେ। ଆଉ ଇ ବରଫ ଜାଗା ଏ ବେଲେ ଆଉ ଟିକେ ଭଲ୍ ଲାଗୁଛେ। ତ ସେଆଡ଼େ ବଡ଼ ବାପା ଥିଲେ, ସେ ଆଜକା ଦାଦା ମାନେ ନା ଆସି ବେଲେ ତାପନେ ଦେଖ ରେଖ କରୁଛନ୍। ସେ କିଏ ନେଇ ଆଏଲା ବରଫ କାଡ଼େ, ତାପନେ ଦେଖ ରେଖ ସବୁ ଆଜକା କରୁଛନ୍। ଆଉ ତାପରେ ଇନ ତାପରେ ନାସ୍ତା ମଗେଇଥିଲେ ଫିର୍ ଆମକୁ ଖାଇବାର୍ ଲାଗି, ଫିର୍ ନାସ୍ତା ଖାଇଲୁ। ତାପରେ ଫିର୍ କହିଲେ ଚଲୋ ଫିର୍ ବୁଲି ଆମା ସେ ବାରିଆଡ଼ୁ ବଗିଚା ନୁ କହିଲେ ବେଲେ ଏଇଟା ଫିର୍ ଆସିଛୁ। ଆଉ ଶାଗ୍ ଥିଲା ବେଲେ ସେଟା ତୁଲେଇ କହିଲେ ବଡ଼ ବାପା ନେବ କହି, ଆଉ ଶାଗ୍ ତୁଲେଇ କହିଲେ। ଆଉ ଆମେ ଇଆଡ଼େ ଆମ୍ ବେଲାତି ଇନ ସବୁ ଇନ କେତନି ଫଲିଛେ ବେଲେ ଇନ ବୁଲି ବୁଲି ମୁଇଁ ଭିଡିଓ ବନଉଥିଲି। ଆଉ ଫଟୋ ବି ହେଲି। ତ ଦେଖୁନ୍ କେତେ ଆମ୍ ଫଲିଛେ, ମୁଇଁ ସବୁ ଗଛରଟା ଭିଡିଓ ବନେଇଛେଁ। ଆଉ କେତନିଟେ ଲେଖା ଆମ୍ ପୁଚକା ପୁଚକା ହେଇକରି ଫଲିଛେ। ଆଉ କେଡ଼େ ଛୋଟ ଛୋଟ ଗଛ୍ ହେ, ପୁରା ଗଦା ଗଦା ଆମ୍ ଫଲିଛେ। ଆଉ ଦେଖବାର୍ ଲାଗି ବି ବହୁତ ଭଲ୍ ଲାଗଲା। ଆଉ ଆମର୍ ଲାଗି ବି ବଡ଼ ବାପା ନେବେ ବୋଲି କେତେ ଆମ୍ ତୁଲି ଦେଲେ, ଆଉ ବେଲାତି ବି ତୁଲି ଦେଇଥିଲେ। ଆଉ ଶାଗ୍ ତୁଲେଇ କହୁଛନ୍, ସେନ ଭାଇମାନେ ଅଛନ୍, ତାପରେ ଯେନ୍ ରଖିଛନ୍, କାମ୍ କରାସନ୍, ସେମାନଙ୍କୁ ସବୁ ସେ ତୁଲି କହୁଛନ୍ ଇଟା ଆମକୁ ନେବେ ବୋଲି। ଆଉ ଇନ ଦେଖୁନ୍, ଇ ଗଛେ ତ କେତେ ଆମ୍ ଫଲିଛେ, ଦେଖୁନ୍ କେତେ ସୁନ୍ଦର ଦିଖୁଛେ। ଆଉ ଇନ ବୁଲବାର୍ ଲାଗି କେତନି ବଢ଼ିଆ ଲାଗୁଥିଲା, ଏନ୍ତା ଜାଗା ମାନକେ ତ ବୁଲବାର୍ ଲାଗି ବଢ଼ିଆ ଲାଗ୍ସି। ତ ଦେଖୁନ୍, ଇଟା କେତେ ବଢ଼ିଆ, ଇନ ସବୁଆଡ଼େ ବହୁତ ଜାଗା ଆଟି ଅଛେ। ତ ଇନ ବଡ଼ ବାପା କହୁଥିଲେ କି ଇନ ବୁରୋ ଫେର୍ ଜଗାମୁ ଏଥର କହୁଥିଲେ। ତ ଇନ ଆମ୍ ଅଛେ, ବେଲାତି ଅଛେ, ଆଉ ସବୁ କେତନି ସୁନ୍ଦର ଦିଖୁଛେ ଇନ। ତ ଆଗକେ ଫେର୍ ଦେଖୁନ୍ କେନ୍ତା କେନ୍ତା ଅଛେ ଗଛ୍ ଖୁଣ୍ଡ, ମୁଇଁ ସେଟା ମାନେ ବି ଦେଖେଇଦେମି। ତ ଇନ ଦେଖୁନ୍, ବଡ଼ ବାପା ଆମର୍ ଲାଗି ଆମ୍ ତୁଲୁଛନ୍, ମିଠା ମିଠାଟା ବାଛି ବାଛି। ସେ ସବୁ ଗଛରଟା ଜାନିଛନ୍ ବୋଲେ ଆମର୍ ଲାଗି ମିଠା ମିଠାଟା ତୁଲି ଦଉଛନ୍। ମିଠା ଆମ୍ ନେବ ତମେ ବୋଲି ସେ ବାଛି ବାଛି ଗଛ୍ ଯାଇକରି ତୁଲୁଛନ୍। ତ ଇନ ମୁଇଁ ଇଆଡ଼େ ଭିଡିଓ ବନଉଥିଲି, ଦେଖୁନ୍ କେନ୍ତା ଆମ୍ ଫଲିଛେ ଯେ, ଦେଖିଲେ କେତେ ବଢ଼ିଆ ଲାଗୁଛେ, ଲୋଭ୍ ଲାଗୁଛେ। ଏନ୍ତା ଜାଗା ଦେଖବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ତ ଇ ଭିଡିଓକେ ଦେଖୁନ୍ ଆଉ କଣ୍ଟିନ୍ୟୁ କରୁନ୍, ଆଗକେ ଫେର୍ ଆଉ ଭିଡିଓ ମାନେ ଦେମି।